ଜୁହାର ଦର୍ଶକ ବନ୍ଧୁ, ମତେ ଦେଖୁଥିବାର ମୋର ପଶ୍ଚିମ ଓଡ଼ିଶାର ଆବାଳ ବୃଦ୍ଧ ବନିତା ସମସ୍ତଙ୍କୁ ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସ୍ୱାଗତ ଜଣାଉଛେ। ଯେ ଆଜକା ଏପ୍ରିଲ 1, ଯେନ୍ ମାନେ ପୂର୍ବାଞ୍ଚଳର ଲୁକେ ପାଳନ କରୁଛନ୍ ଉତ୍କଳ ଦିବସ ହିସାବେ, ଆମେ ଆଜକା ପଶ୍ଚିମାଞ୍ଚଳବାସୀ, କୋଶଲବାସୀ, ସେହି ଦିନକେ ଏପ୍ରିଲ 1କେ ଯେନ୍ ଉତ୍କଳ ଦିବସ ରୂପେ ପାଳନ କରୁଛନ୍, ଆମେ ପଶ୍ଚିମାଞ୍ଚଳର ଲୁକେ ତାହାକେ ବିରୋଧ କରି କରି ଆଜକା କଳା ଦିବସ ରୂପେ ପାଳନ କର୍ମା। ଇଟା ଜଣେ ଦୁଇ ପଟକର କାମ ନୁହେସେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଇଟା ସମସ୍ତଙ୍କର ଦାୟିତ୍ୱ ଏ। ଯେହେତୁ ଓଡ଼ିଶା ପ୍ରଦେଶଟା କଳିଙ୍ଗ, ଉତ୍କଳ ଆର୍ କୋଶଲକେ ନେଇକରି ଗଠିତ ଏ, ସବୁବେଲେ ଆମେ ଉତ୍କଳର ଜୟଗାନ କରି ନାଇଁ ପାରୁ। ଆମକୁ ଗୁଟେ ସ୍ୱତନ୍ତ୍ର ରାଜ୍ୟର ପାହ୍ୟା ଦିଆଯାଉ। ସମଲେଇ ଆମର ମା ଏ, କୋଶଲ ଆମର ମା ଏ। ଇଟା ଗୁଟେ ଯୁଡ଼େ ଲୋକଙ୍କର କର୍ତ୍ତବ୍ୟ ନୁହେସେ। ପ୍ରତ୍ୟେକ ନେତା ଗୁତା ପଶ୍ଚିମ ଓଡ଼ିଶା 10ଟା ଜିଲ୍ଲାରୁ ଯେନ୍ ଆଜ୍ଞା ମାନେ ବି ଯାଇଛନ୍, ସେ ଆଜ୍ଞା ମାନେ ବି ବିରୋଧ କରୁନ୍, ଆଜ୍ କଳା ଦିବସ ପାଳନ କରାଯାଉ। ଯେନ୍ ମାନେ କି ସମଲେଇ ମାର ଛୁଆ ଏ ବୋଲିକରି ନିଜେ ନିଜକେ ଭାବୁଛନ୍, ପଶ୍ଚିମାଞ୍ଚଳର ବାସିନ୍ଦା ଏ, କୋଶଲ ରାଜର ଛୁଆ ଏ ବୋଲିକରି ଭାବୁଛନ୍, ସମସ୍ତଙ୍କର କର୍ତ୍ତବ୍ୟ ଏ। ଆଜ୍ ଆମେ କଳା ଦିବସ ରୂପେ ଏପ୍ରିଲ 1କେ ପାଳନ କର୍ମା। ଆମର କୋଶଲ ମାଟିର ଜୟଗାନ ଆମେ ଗାଏମା, ସମଲେଇ ମାର ଜୟଗାନ ଗାଏମା, ଆମର ଭାଷା, ସାହିତ୍ୟ, ସଂସ୍କୃତି, ପରମ୍ପରାର ଜୟଗାନ ଗାଏମା। ଆର୍ ଯେନ୍ ମାନେ ପୋଲିସ ପ୍ରଶାସନକେ ମୁଇଁ ସଚେତନ କରେଇ ନଉଛେଁ ଭିଡିଓ ମାଧ୍ୟମରେ, ଆପଣ ମାନେ ବି ପଶ୍ଚିମାଞ୍ଚଳର ଜଣେ ବାସିନ୍ଦା, ମା ସମଲେଇର କୂଲେ ଜାତ ହେଇଛନ୍, ଇ ପଶ୍ଚିମ ଓଡ଼ିଶାର ପାଏନ୍ ପବନ କଳା ସଂସ୍କୃତିରେ ଆପଣ ମାନେ ଗଠିତ ହେଇଛନ୍। ଯେହେତୁ କୋଶଲ ସେନା, କୋଶଲ ସଂଗ୍ରାମୀର ଭାଇମାନଙ୍କୁ ଆରେଷ୍ଟ ନାଇଁ କରାଯାଉ। ଯେହେତୁ ଇଟା ଗୁଟେ ଗଣତନ୍ତ୍ର ଏ, ଇ ଗଣତନ୍ତ୍ରକେ ସମ୍ମାନ ଦେଖେଇ କରି ସମସ୍ତଙ୍କର ଫ୍ରିଡମ ଅଫ ସ୍ପିଚ ଯେନ୍ତା ଅଛେ, ଆନ୍ଦୋଳନ କରବାର, କହେବାର ହକ୍ ଅଛେ, ସେ ହକ୍ ଆମକୁ ଦିଆଯାଉ। ଯେ ମାନେ ଯେନ୍ ପ୍ରକାର ଅତ୍ୟାଚାର ଅନ୍ୟାୟ କରୁଛନ୍, ଆପଣ ମାନେ ବି ନିଜର ଛାତି ଭିତରେ ଟିକେ ରଖୁନ୍ ଯେ ଆମର ସାହିତ୍ୟ, ସଂସ୍କୃତି, ପରମ୍ପରାର ଯେନ୍ତା ଆଗକେ ଉନ୍ନତି ହେଇପାରବା, ବଢ଼ି ପାରବା, ଆଗକେ ଯାଇ ପାରମା, ସେଥିର୍ ଲାଗି ପୋଲିସ ପ୍ରଶାସନ ବି ହାତେ ଗୁଡ଼େ ଦେଇକରି ପୋଲିସ ପ୍ରଶାସନ ବି ଆଜ୍ କଳା ଦିବସ ରୂପେ ପାଳନ କରୁ ଏପ୍ରିଲ 1କେ। ଯେନ୍ ମାନେ ବି କୋଶଲ ରାଜ୍ୟର, ଯେନ୍ ମାନେ ବି ପଶ୍ଚିମାଞ୍ଚଳର ଆନ୍, ଆମର ସମଲେଇ ମାର ଛୁଆ ଏ ବୋଲିକରି ନିଜେ ନିଜକେ ଭାବୁଛନ୍, ଆଜ୍ ଏପ୍ରିଲ 1ଟା କଳା ଦିବସ ରୂପେ ପାଳନ କରବାର କେ ପଡ଼ବା। ଆର୍ ସ୍କୁଲ କଲେଜର ପ୍ରତ୍ୟେକ ମୋର ନବଯୁବକ ଭାଇ ବହେନ ମାନଙ୍କୁ, ମୋର ବଡ଼ ବଡ଼ଖା ମାନ୍ତା ଲୋକମାନ, ମୋର ନାନୀ ବହେନ ମାନଙ୍କୁ ମୁଇଁ ଅନୁରୋଧ କରୁଛେଁ, ହାତ ଯୋଡ଼ି କରି ମୋର ଅନୁରୋଧ ରହୁଛେ, ସ୍କୁଲ କଲେଜରେ ବି ବନ୍ଦେ ଉତ୍କଳ ଜନନୀର ଜୟଗାନ କରା ନାଇଁ ହଉ, ବନ୍ଦେ କୋଶଲ ଜନନୀ ବୋଲି ଗୀତ ଗୁଆ ଯାଉ। ପ୍ରକୃତରେ ଯଦି ଆମେ ପଶ୍ଚିମାଞ୍ଚଳର ଛୁଆ ବୋଲିକରି ଆପଣ ମାନେ ଭାବୁଛନ୍, ସ୍କୁଲ କଲେଜରେ ବି ଆଜକା ସେଇ ଜିନିଷକେ ବିରୋଧ କରାଯାଉ। ପରିଣତି ଯାହା ବି ହେବା ଦେଖାଯିବା। ଏନ୍ତା ଯଦି ସବେ ଘରେ ଖଟ ପକେଇ କରି ଶୋଇମା ଆର୍ ଜଣେ ଦୁଇ ଜଣଙ୍କର ଦାୟିତ୍ୱ ଆଏ ବୋଲିକରି ଭାବମା ବେଲେ, ହେତକି ଦିନ ତକ ପରାଧୀନ ଅବସ୍ଥାରେ ହେ ଉପକୂଳିଆ ମାନଙ୍କର ପାହ ତଲେ ଆମକୁ ରହେବାର କେ ପଡ଼ବା। ଆର୍ ଆମର ଇ ନେତା ଯାଇକରି ଯେନ୍ତା ଲେଞ୍ଜ ହଲଉଛନ୍, ସବୁଦିନ ହେନ୍ତା ଲେଞ୍ଜ ହଲାବାର କେ ପଡ଼ବା। ଇଥୁ ଯେନ୍ତା କରି ଆମେ ମୁକ୍ତି ପାଏମା। ଆପଣ ମାନଙ୍କୁ ମୋର ତ ସାନ ମାନେ ଦେଖୁଥଉନ୍ କି ବଡ଼ ମାନେ ଦେଖୁଥଉନ୍, ହାତ ଯୋଡ଼ି କରି ମୋର ବିନମ୍ର ଅନୁରୋଧ ରହୁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଏପ୍ରିଲ 1କେ ପ୍ରତ୍ୟେକ ପଶ୍ଚିମାଞ୍ଚଳ ବାସିନ୍ଦା ମା ସମଲେଇ ଛୁଆ ମାନେ କଳା ଦିବସ ରୂପେ ପାଳନ କରାଯାଉ। ବନ୍ଦେ ଉତ୍କଳ ଜନନୀ ନାଇଁ ଗାଇକରି ବନ୍ଦେ କୋଶଲ ଜନନୀ ଗୁଆଯାଉ। ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ ମା ସମଲେଇ। ଇ ନାରାଟା ସମକିରର ମୁହଁନୁ ଫୁଟି ଉଠୁ ଘରେ ଘରେ, ପୁରେ ପୁରେ। ସମସ୍ତେ ଆଜକା ଗୁଟେ ଜିନିଷକେ ବିରୋଧ କର୍ମା, ଆର୍ ଜୟ କୋଶଲର ନାରାରେ ଯେନ୍ତା କମ୍ପି ଉଠବା ଆର୍ ଉପକୂଳିଆକର କାନେ ପଡ଼ବା, ଇ ଜିନିଷ ଲାଗି ଆପଣ ମାନଙ୍କୁ ହାତେ ଗୁଡ଼େ ସଭେ ସହଯୋଗ କରବେ ବୋଲିକରି ମୁଇଁ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରୁଛେ। ଜୟ କୋଶଲ, ଜୟ ମା ସମଲେଇ।